ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ଦେଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଇଟା ତ ଥଣ୍ଡା ଥୁଣ୍ଡି ହେଇଯାଇଛେ, ମୁଇଁ ତ ପୁରା ଶୀତ୍ କରୁଛେ ଯେ ଘୁଡ଼େଇ ଘୁଡ଼ା ହେଇକରି ଦେଖୁନ୍ ଅଛେଁ। ଆଉ ଆକାଂକ୍ଷା ଇଟା ବାଉଲି ହେଇକରି ଦେଖୁନ୍ ଉତ୍ପାତ ହଉଛେ, ପାଠ୍ ନାଇଁ ପଢ଼ବାର୍। ଆଉ ଆପଣମାନେ ବି ଘରେ ରହୁନ୍, ସେଫ୍‌ରେ ରହୁନ୍। ଇଟା ତ ତୃତୀୟ ଲହରୀ ଫେର୍ ଆସ୍ଲାନ, ଓମିକ୍ରନ୍। ଆଉ ସମ୍ବଲପୁରେ ବି ମାନେ ବହୁତଟେ ବାହାରଲାନ। ଆମର୍ ଜଗନ୍ନାଥ କଲୋନୀରେ ବି ତ ବାହାରିଛନ୍ ଓମିକ୍ରନ୍, ମାନେ ଟେଷ୍ଟ କଲେ ଯେ, ସେମାନେ ବାହାରକେ ଯାଇଥିଲେ, ଟେଷ୍ଟ କଲେ ଯେ ବାହାରଲା ଆଉ ସେମାନେ ମେଡ଼ିକାଲରେ ପଡ଼ିଛନ୍। ହେଥିର୍ଲାଗି ଘରେ ରହୁନ୍, ଭଲ୍‌ସେ ରହୁନ୍। ଆଉ କେନ୍ ମଲ୍‌କେ, କେନ୍ ବାହାରକେ ଟିକେ ବୁଲି ଯିବାଟା ଟିକେ ଇହାଦେ ଛୁଆମାନଙ୍କୁ ବୁଲେଇ ନାଇଁ ନଉନ୍, କାଏଁଥିଲାଗି ତୃତୀୟ ଲହରୀ ଇହାଦେ ଛୁଆମାନଙ୍କଟା ଆସିଛେ। ଦେଖି ଚାହିଁକରି ରହୁନ୍। ଆଉ ଇଟା ତ ଥଣ୍ଡା ଖାସି ସମସ୍ତଙ୍କୁ, ମାନେ ଇଟା ଯେନ୍ ସିଜନ୍ ଚେଞ୍ଜ ହେଇଗଲା, ବର୍ଷା ଯେନ୍ ହେଇଗଲା, ସମସ୍ତଙ୍କୁ ଥଣ୍ଡା ଥୁଣ୍ଡି ଧରି ଦଉଛେ। ମତେ ତ ଥଣ୍ଡା ହେଇଛେ, ସେ ନୂଆ ବର୍ଷ ଦିନୁ ଥଣ୍ଡା ହେଇଛେ ଯେ ଛାଡ଼ବାର୍ ନୁହେଁ ତାଲି, ଜର୍ ବି ହେଇଯାଉଥିଲା, ମତେ ଭଲ୍ ନାଇଁ ଲାଗବାର୍ ତାଲି। ଆଉ ମୁଇଁ ଆଜି ଗୁଟେ ଚନାର ରେସିପି ଆପଣମାନଙ୍କୁ ସେୟାର କରମି। ଚାଲୁନ୍, ମୁଇଁ ବନାମି ବୋଲେ ମୁଇଁ ଇଟା ଦେଖେଇଛେଁ, ଧରିଛେଁ। ଦେଖୁନ୍, ଇଟା ଚନା, ଆଉ ଏଟାକେ ମୁଇଁ ଏବେ ଚୁପା ଛଡ଼େଇ ନେମି। ଚାଲୁନ୍ ଦେଖମା। ଆଉ ମୁଇଁ ଏଟାକେ କେନ୍ତାରେ ବନାମି ଆପଣମାନଙ୍କୁ ସେୟାର କରମି। ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗ୍ବା। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଥିବେ, ପ୍ଲିଜ୍ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ମି, ଆପଣଙ୍କ ନିକେ ନୋଟିଫିକେସନ୍ ଯିବା, ଆପଣମାନେ ଦେଖିପାରବେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ କଲେ। ଚାଲୁନ୍, ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଆଉ ଚାଲୁନ୍, ମୁଇଁ ଏବେ ଚନାକେ ଚୁପା ଛଡ଼େଇ ନେମି, ତାପରେ କାଣା ବନାମି ଆପଣମାନଙ୍କୁ ସେୟାର କରମି। କିଛି ତ କହ ଗୋ ବା। ଦେଖୁନ୍, ମୁଇଁ ଏନ୍ତା କରି ଚୁପା ଛଡ଼େଇ ନଉଛେଁ। ଆଉ କଞ୍ଚା ମଟର୍ ମିଲଲେ ମାନେ ନୂଆ ନୂଆ ଖାଇବାର୍ ଲାଗି ମସ୍ତ ଲାଗ୍ସି। ଆମର୍ ଆକାଂକ୍ଷା ତ କଞ୍ଚାଟା ଖାଇଦେସି, ତାହାକେ ଭଲ୍ ଲାଗ୍ସି ପରେ। ଦେଖୁନ୍, ଆଉ ଦୁଇ ଆଡ଼େ ଗୁଟେ ଅନଲାଇନ୍ କ୍ଲାସ୍ କରୁଛେ, ଆଉ ଗୁଟେ ଯେ ତାର୍ ଟିଉସନ୍ ମ୍ୟାଡ଼ାମ୍ ଦେଇଛନ୍, ହୋମୱାର୍କ କରୁଛେ। ଦୁଇ ଜଣ ପାଠ ପଢୁଛନ୍। ଇଟା ଉତ୍ପାତ ହେଇ ହେଇ ପାଠ ପଢୁଛନ୍। ଇଟା ତ କୋରୋନା ଫେର୍ ଆସ୍ଲାନ ବେଲକେ କାଣା ପାଠ ଆଉ କିଛି ନାଇଁ ହୁଏନ, କେତେ ବର୍ଷ ଯିବା ଯେ ଜାଣି ନାଇଁ ହେବାର୍। ଆଉ ଛୁଆମାନେ ତ ମୁରୁଖ ହେଇଗଲେନ। ଆମର୍ ଆକାଂକ୍ଷା ତ ଆଉ ପଢ଼ବାର୍ ଲାଗି ଇଚ୍ଛା ନାଇଁ କରବାର୍ ନ। ଆଉ ଟିଉସନ୍‌ରୁ ଟିକେ ଯେନ୍ ଆସୁଛେ, ଘରେ ପଢ଼ ବୋଇଲେ ନାଇଁ ଶୁନବାର୍ ମୋଟେ, ଖାଲି ଖେଲମି କହୁଛେ। ଆଉ ଆପଣମାନେ ବି ଘରେ ରହୁନ୍, ସେଫ୍‌ରେ ରହୁନ୍। ଦେଖୁନ୍, ଏଟା ମୁଇଁ ଏନ୍ତା କରି ସବୁକେ ଚୁପା ଛଡ଼େଇ ନେମି। ଆଉ ଏଇଟା ତ ଫେର୍ 2-4 ଦିନ ପରେ ଫେର୍ ବର୍ଷା ହେବା କହେଲାନ। ଆଉ ଆମର୍ ବୌଦ୍ଧ ଡିଷ୍ଟ୍ରିକ୍ଟରେ ତ କରା ପଡ଼ିଥିଲା, କେତେ ନି କେତେ ପୁରା ବସ୍ତା ବସ୍ତା ହେବା ହେନ୍ତା କରି କରା ପଡ଼ିଥିଲା। ମୁଇଁ ଆପଣମାନଙ୍କୁ କରାର ଫଟୋ ଗୁଟେ ପଠାମି, ଦେଖିବେ, ସେୟାର କରମି। ମାନେ ଏତେ ତୁଡ଼େ ବରଫ ପଡୁଛେ ଯେ ମାନେ ଭାବି ବି ନି ପାରନ୍। ବର୍ଷା ଦିନେ ବି ଏତେ ବର୍ଷା ନାଇଁ ହେଇ କି ଖରା ବି ନାଇଁ ପଡ଼ି। ଏ ବର୍ଷ ପୁରା ରେକର୍ଡ ରଖିଦେଲାନ। ଶୀତ ବି ଯେନ୍ତା ହଉଛେ, ବର୍ଷା ବି ହେଇକରି ଧାନ୍ ଚାଷ୍ ମାନେ ନଷ୍ଟ କରିଦଉଛେ। କାଁ କର୍ମା, ଚାଷୀ ମାନକର୍ ଗୁଟେ ଇଟା ଅସୁବିଧା ଏ। ଧାନ୍ ଧୁନି ଭିଜି ଗଲେ ବର୍ଷ ସାରା କେତେ ମେହନତ୍ କରିଛନ୍ ବିଚରେ, ଆଉ ବର୍ଷା ହେଇକରି ସବୁ ନଷ୍ଟ କରିଦଉଛେ। କୋରୋନାରେ ତ କିଏ କମେଇ ଧମେଇ ନାଇଁ ପାରବାର୍। ଦେଖୁନ୍, ମାନେ ଦୁକାନ ବଜାର ଫେର୍ ଇଟା ମାନେ ଆଗର୍ ଭଲିଆ ହେଇଯିବା ଭଲିଆ ଲାଗଲାନ। କେନ୍ତା କାଣା ହେବା ଯେ। ଆଗୁ ମାନେ ପୁରା ଏବେ ମଝିରେ ପୁରା ନର୍ମାଲ୍ ହେଇ ଆସିଥିଲାନ। ଏଟା ଫେର୍ ଗୁଟେ ତୃତୀୟ ଲହରୀ କାହିଁ ଆସ୍ଲା ଯେ ଆଉ ଭଲ୍ ନାଇଁ ଲାଗବାର୍ ନ ଶୁନିକରି। ମାନେ ଟିକେ ଯେନ୍ତା ବୁଲାବୁଲି କରି ହଉଥିଲା, ଭଲ୍ ଲାଗିଥିଲାନ। ଏଟା ତ ଫେର୍ ଯେନ୍ ଆସ୍ଲାନ, ଛୁଆମାନଙ୍କୁ ବିପଦ୍ କରବା ଏବେ, ଛୁଆମାନେ କାଣା କହି ଜାନିଛନ୍। ମାନେ ହେଥିଲାଗି ଆମେ ଛୁଆମାନଙ୍କୁ ଟିକେ ଭଲ୍ସେ ରଖବାକେ ପଡ଼ବା। କେନ୍ଥିଲାଗି ଛୁଆମାନେ କିଛି ନାଇଁ ଜାନବାର୍। ବେଲେ ଇମାନେ ମାନେ ଯେନ୍ ଜାଗାକେ ହେଲେ ବି ଛୁଇଁ ଦେବେ, ଯେନ୍କେ ହେଲେ ବି, ମାନେ ହେଥିଲାଗି ଘରେ ହିଁ ରହେବେ, ସେଫ୍ରେ ରହେବେ। ସମସ୍ତେ ଭଲ୍ସେ ରହୁନ୍, ଭଲ୍ ଲାଗ୍ବା ସମସ୍ତଙ୍କୁ। ଆଉ ମୁଇଁ ଏନ୍ତା କରି ସବୁ ଚୁପାକେ ଛଡ଼େଇ ନଉଛେଁ। ଚାଲୁନ୍ ତାପରେ ରାନ୍ଧମା। ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇଟା ପିଆଜ୍ ନେଇଛେଁ, ଆଉ ମଟର୍ ଚନାକେ ବି ମୁଇଁ ଚୁପା ଛଡ଼େଇ ନେଇଛେଁ। ଆଉ ଦେଖୁନ୍ ପିଆଜ୍, ମୁଇଁ ଛଅ ସାତଟା ପିଆଜ୍ ନେଇଛେଁ ବଡ଼ ବଡ଼ଟା। ଆଉ ମୁଇଁ ଇଟାକେ ପିଆଜ୍ ସାଙ୍ଗେ ଦେଖୁନ୍ ବନାମି। ଆଉ ଏନ୍ତା ଥରେ ବନାବେ, ଦେଖବେ କେତେ ଟେଷ୍ଟ ଲାଗ୍ସି। ନୂଆ ନୂଆ ମଟର୍ ମିଲୁଛେ, ଗ୍ରୀନ୍ ମଟର୍। ଆଉ ସେଟା ତ ମିଠା ଲାଗ୍ବା, ଏଇଟା ବି ମାନେ ପିଆଜ୍ ସାଙ୍ଗେ ଯଦି ବନେଇ ଦେଇଛନ୍ ବୋଲେ ମସ୍ତ ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି ଆର୍ ଆମର୍ ଛୁଆମାନେ ବି ପସନ୍ଦ କରସନ୍ ଇଟାକେ। ମୁଇଁ ଏନ୍ତା କରି ବନାସି। ଆଉ ଇଟା ରୁଟି ସାଙ୍ଗେ ବି ଖାଇ ପାରବେ ଆଉ ଭାତ୍ ସାଙ୍ଗେ ବି ଖାଇ ପାରବେ। ଦେଖୁନ୍, ଇଟା ମୁଇଁ ପିଆଜ୍କେ କାଟି ନେଇଛେଁ, ଆଉ ଇଆଡ଼େ ତାୱା ବି ବସେଇ ନେଲିନ, କଢ଼େଇ ଦେଖୁନ୍। ଆଉ ମୁଇଁ ଇଟା ଚନା ଚୁପା ଛଡ଼େଇକି ବି ରଖିଛେଁ। ଦେଖୁନ୍, ତେଲ୍ ଦେଇଦେଲି, ତେଲ୍ 2-3 ଚାମଚ ଦେଲି। ମୁଇଁ ଅନୁମାନିଆ ରୁକି ଦେସି, ଆପଣମାନେ 3-4 ଚାମଚ ବି ଦେଇପାରବେ। ଭଜାରେ ଟିକେ ବେଶୀ ତେଲ୍ ଲାଗ୍ସି। ଆଉ ତେଲ୍ ଗରମ ହେଇ ଆସ୍ଲାନ, ଆମେ ଏବେ ଦେଇଦେମା ସୁର୍ଷ। ଆଉ ମୁଇଁ କଞ୍ଚା ମିର୍ଚା ଗୁଟେ ବଡ଼ଟା ଦି ଫାଲ୍ କରି ମଝିରୁ କାଟି ନେମି। ଆଉ ଦେଇଦେମି। କଞ୍ଚା ମିର୍ଚାର ତାର୍ ବାସ୍ନାଟା ବହୁତ ବଢ଼ିଆ ଦେସି। ଦେଖୁନ୍, ମୁଇଁ ମିର୍ଚା ପାଉଡ଼ର ଫାଉଡ଼ର କିଛି ଆଡ଼୍ ନି କରେ, କଞ୍ଚା ମିର୍ଚା ହିଁ ଗୁଟେ ଦେମି। ଇ ମିର୍ଚା ବହୁତ ରାଗ୍ କରସି। ଦେଖୁନ୍, ଆଉ ମିର୍ଚା ବି ହେଇଗଲାନ, ମୁଇଁ ଏବେ ଦେଇଦେମି ପିଆଜ୍। ପିଆଜ୍କେ ଦେଖୁନ୍, ମୁଇଁ ପୁରା ଲମ୍ବା ଲମ୍ବା କରି ପିସ୍ ପିସ୍ କରି ନେଇଛେଁ। ଆଉ ଏନ୍ତା ଇ ପ୍ରୋସେସ୍ରେ ହିଁ କରବେ, ଦେଖବେ ବହୁତ ବଢ଼ିଆ ଲାଗ୍ବା। ଇନେ ବେଶୀ କିଛି ମୁଇଁ ମସଲା ନାଇଁ ଆଡ଼୍ କରି, ନର୍ମାଲ୍ ପୁରା ଯେନ୍ତା ଘରେ ଭାଜସନ୍ ହେନ୍ତା ଭାଜିଛେଁ, କିନ୍ତୁ ଇତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଥରେ ବନେଇକିରି ଖାଏବେ। ଦେଖୁନ୍, ମୁଇଁ ଏନ୍ତାକିରି ପିଆଜ୍କେ ଆଗ ଟିକେ ଭାଜି ନେଇଛେଁ। ଆଉ ଏବେ ଦେଇଦେମି କଞ୍ଚା ମଟର୍। ଦେଖୁନ୍, ମୁଇଁ ଏବେ ଦେଇଦେମି କଞ୍ଚା ମଟର୍କେ ବି। ଆଉ ମୁଇଁ ଏଟାକେ ଟିକେ ଲୋ ଫ୍ଲେମ୍ରେ ହିଁ କରିଛେଁ, କାଏଁଥିଲାଗି ନାହେଲେ ଭାଜି ନାଇଁ ହୁଏ, ପୁଡ଼ିଯିବା। ହେଥିଲାଗି ଲୋ ଫ୍ଲେମ୍ରେ ହିଁ କରିଛେଁ। ଦେଖୁନ୍, ମୁଇଁ ଏଟା ମଟର୍କେ ଦେଇଦେଲି। ଏନ୍ତାକରି ମୁଇଁ ସବୁ ମଟର୍କେ ଦେଇ ଦଉଛେଁ, ଦେଖୁନ୍। ଆଉ ଏବେ ଟିକେ ଭଲସେ ମୁଇଁ ଘାଣ୍ଟି ନେମି, ଦେଖୁନ୍। ଘାଣ୍ଟି ନଉଛେଁ। ଆଉ ଏବେ ଦେଇଦେମା ହଲ୍ଦି। ମୋର୍ ଭଏସ୍ ଟିକେ ଅଟକି ଅଟକି ଆଉଥିବା, କାଏଁଥିଲାଗି ମତେ ଥଣ୍ଡା ହେଇଛେ, ଭଲ୍ ନୁହେଁ ଲାଗେ। ଦେଖୁନ୍, ମୁଇଁ ଦେଇଦେଲି ହଲ୍ଦି। ହଲ୍ଦି 1 ଚାମଚ ଦେବେ। ଆଉ ଟିକେ ଘାଣ୍ଟି ନେମା ଭଲସେ। ଦେଖୁନ୍, ପୁରା ସହଜିଆ କାମ୍, ମାନେ 5 ମିନିଟ୍ରେ ହେଇଯାଏସି। ଆପଣ କେନ୍କି ଯଦି ଯିବାର୍ ଥିବା, ଫଟାଫଟ୍ କରିକି ଖାଇପାରବେ। ଆଉ ଇଟା ମୁଇଁ 11:30 ବଜେ ବନେଇଥିନି, କେଁଥିଲାଗି ମୋର୍ ହଜବେଣ୍ଡ ଖାଇକିରି ଯିବେ 12 ବଜେ, ସେଥିର୍ଲାଗି ମୁଇଁ ଫଟାଫଟ୍ ଏଟା ବନେଇଥିଲି। ଆଉ ଦେଖୁନ୍, ମୁଇଁ ନୁନ୍ ଦେଇଦେଲି। ନୁନ୍ ଯେତେ ଲାଗ୍ବା ସେ ହିସାବରେ ଆମେ ନୁନ୍ ଦେମା। ଦେଖୁନ୍। ଆଉ ଚନାର ତ ଜାଣା ବି ବନାଲେ ଭଲ୍ ଲାଗ୍ସି, ଛୁଆମାନଙ୍କର୍ ବହୁତ୍ ପସନ୍ଦ ଚନାଟା। ଆମର୍ ଆକାଂକ୍ଷା ତ ବହୁତ୍ ଭଲ୍ ପାଏସି ଚନାକେ। ଚନା ବନେଇଛ ବଏଲେ ସେ ରୁଟି, ଚନା ମାନେ ରୁଟି ନାଇଁ ଖାଏଁ ନାଇଁ ବଲେ, ଚନା ହେଇଛେ ବଲେ ହଁ, ମୁଇଁ ଖାଇଦେମି ମା ବଲବା। ଆଉ ଅଲଗା ଦିନେ ତରକାରୀ, ମିକ୍ସ ତରକାରୀ ଏନ୍ତାଟା ମାନେ ଦେଇଛ ବଲେ ସେ ମୁଇଁ ନାଇଁ ଖାଏଁ, ଏଟା କେଁ ତରକାରୀ ରାନ୍ଧିଛ, ମୁଇଁ ନାଇଁ ଖାଏଁ ବଲସି। ଆଉ ଚନା ହେଇଛେ ବଲେ ସେ ମାନେ ତାହାକେ ଆଉ କଥା କୁହା ନାଇଁ ପଡ଼େନ, ଖାଇଦେସି ଫଟାଫଟ୍। ଦେଖୁନ୍, ମୁଇଁ ଇହାଦେ ଟମାଟୋ ଗୁଟେ ଧୁଇ ଧୁଆ କରି ରଖିଛେଁ। ମୁଇଁ ଇନେ ଟମାଟୋ ଗୁଟେକେ ଚିଟକିକରି ଦେଇଦେମି। ଟିକେ ଟିକେ ପିଆଜ୍ ବି ମାନେ ଭାଜି ହେଇ ଆସ୍ଲାନ। ଆଉ ମୁଇଁ ଏନ୍ତାକରି ଭଲ୍ସେ ଘାଣ୍ଟି ନଉଛେଁ। ଆଉ ଏବେ ଦେଇଦେମି ଟମାଟୋ। ଦେଖୁନ୍, ମୁଇଁ ଟମାଟୋ ଗୁଟେକେ, ପାଚିଲା ଟମାଟୋକେ ଚିଟକିକରି ହାତେନ ଦେଇ ଦଉଛେଁ। ଦେଖୁନ୍, ଦେଇଦେଲି ଟମାଟୋ। ଆଉ ଏବେ ଟିକେ ଭଲ୍ସେ ଘାଣ୍ଟି ନେମା, ଆଉ ଟମାଟୋ ବି ସିଝିଯିବା। ପିଆଜ୍ ସାଙ୍ଗେ ପୁରା ଚନା, ପିଆଜ୍, ଟମାଟୋ ସବୁ ଭଲ୍ସେ, ମାନେ ଟମାଟୋ ଟିକେ ଦେଲେ ଟିକେ ଖଟା ଅଂଶଟା ଆଏସି, ଭଲ୍ ଲାଗ୍ସି। ଦେଖୁନ୍, ମୁଇଁ ଏନ୍ତାକରି ଭଲ୍ସେ ଘାଣ୍ଟି ଘାଣ୍ଟି ଭାଜି ନେମି। କେନ୍ଥିର୍ ନାହେଲେ ନାଇଁ ଘାଣ୍ଟିଲେ ତଲି ଲାଗିଯାଏସି। ଆଉ ଚନାକେ ଆପଣମାନେ କେନ୍ତା ବନାସନ୍ ଯେ ବତାବେ। ମୁଇଁ ଏନ୍ତାକରି ବନାସି ଯେ, ଯେତେବେଲେ ବେଶୀ ଚନା ମିଲସି, ମାନେ ଏନ୍ତାକରି ବନାସି। ଆଉ ଆମେ ରୁଟି ସାଙ୍ଗେ ବି ଖାଏସୁଁ ଆଉ ଭାତ୍ ସାଙ୍ଗେ ବି ଖାଏସୁଁ, ବହୁତ ବଢ଼ିଆ ଲାଗ୍ସି। ଗରମ ଗରମ ଖାଏବେ ମସ୍ତ ଲାଗ୍ସି। ଦେଖୁନ୍, ମୁଇଁ ଏନ୍ତା କରି ଘାଣ୍ଟି ନଉଛେଁ, ଆଉ ଚନା ବି ସିଝି ଆସ୍ଲାନ। କଞ୍ଚା ଚନାଟା ସାଙ୍ଗେ ସାଙ୍ଗେ ହେଇଯାଏସି, ସିଝାବାକେ ନା ପଡ଼େ। ଆଉ ପିଆଜ୍ ବି ଦେଖୁନ୍ ଟିକେ ଟିକେ ହେଇଗଲାନ, ଟମାଟୋ ବି ଦେଖୁନ୍ ବିଲି ଗଲାନ। ଆଉ ମୁଇଁ ଏନ୍ତା କରି ଭଲ୍ସେ ଆଉ ଟିକେ ଘାଣ୍ଟି ନେମି। 5 ମିନିଟ୍ ତକ୍ ଇଟାକେ ମୁଇଁ ପୁରା ଭାଜ୍ମି। ଦେଖୁନ୍, ପୁରା ଲମ୍ବା ଲମ୍ବା କରି ପିଆଜ୍ କାଟି ନେଇଛେଁ ମୁଇଁ, ବଡ଼ ବଡ଼ କରି। ଆଉ ଏଟା ସିଝିଗଲେ ବିଲି ଯାଏସି, ସେଥିର୍ଲାଗି ମୁଇଁ ଟିକେ ବଡ଼ ବଡ଼ ସାଇଜ୍ରେ କାଟିଛେଁ। ଦେଖୁନ୍, ଆଉ ମୁଇଁ ଏଥିରେ କିଛି ମସଲା ଗୁଣ୍ଡ ଏଡ଼୍ ନାଇଁ କରି, ଆପଣମାନେ ବି ଦେଖିଥିବେ। ନୁନ୍, ମିର୍ଚା, ହଲ୍ଦି, ଟମାଟୋ ଏନ୍ତା ଦେଇକରି କରିଛେଁ। ଆଉ ଏବେ ଦେଇଦେଲି ଧନିଆ ପତର୍। ଦେଖୁନ୍, ଧନିଆ ପତର୍ ଲାଷ୍ଟକେ ମୁଇଁ ଦେଇଛେଁ, ତାର୍ ଫ୍ଲେଭରଟା ବହୁତ ବଢ଼ିଆ ଦେସି। ଦେଖୁନ୍, ରେଡ଼ି ହେଇଗଲା ଆମର୍ ପିଆଜ୍ ଆଉ ଚନା ଭଜା। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରବାଟା ନା ଭୁଲବେ।